ଜୁହାର, ମୁଇଁ ରମେଶ ତମକୁ ମାର୍କ ସ୍ୱାଗତ କରୁଛେଁ ଆଜିର ଏକ ନୂଆ ଫ୍ରେଶ ବ୍ଲଗ୍‌ରେ। ତ ଆମର ଆରବ ବାବୁ ସାଙ୍ଗେ ଆଜକା ବ୍ଲଗ୍‌କେ ଷ୍ଟାର୍ଟ କରିଛୁଁ। ଆଉ ଅଛୁଁ ବାରି ଆଡ଼େ ଏଟା। ଆଉ ଏତେ କୁହୁକୁଛେ ଯେ ନାଇଁ କହନ, ଯେହେତୁ କିନି ସ୍ନାନ ପୂର୍ଣ୍ଣିମା ଯାଇଛେ, ଆଉ ସ୍ନାନ ପୂର୍ଣ୍ଣିମା ଗଲେ ଏନ୍ତା କୁହୁକିସି, ଆଉ ବର୍ଷା ବୁର୍ଷ ବେଲେ କୁହୁକିଆ ପାଗ ଦେସି ବସନ୍, ତ ସେଥିର୍ଲାଗି ବୋଲିକିରି ଏନ୍ତା ଲାଗୁଛେ। ଆଉ ଆଜକା ହଉଛେ ପହିଲି ରଜ, ତ ସମସ୍ତଙ୍କୁ ପହିଲି ରଜର ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ଆମର ଆଡ଼େ ତ ଏତେ ମନା ନାଇଁ ଯାଏ ବଲ ତ, ତାର ଛୁଆମାନେ ଖେଲୁଛନ୍ ପଛଆଡ଼େ, ମୋର ଦେଖିପାରୁଥିବେ ବ୍ୟାକଗ୍ରାଉଣ୍ଡରେ ମୋର୍ ମାଉସୀ ଝି ଅଛି, ମୋର୍ ମାମୁର୍ ଝି, ଆଉ ଆମର ରାସ୍ତା ଅଛେ, ଆଉ ମୋର୍ ଶାଲି ଭିତରେ ଅଛେ। ତ ସବେ ଏଟା ଖେଲୁଛନ୍, ଦୁଲି ଦୁଲା ବନେଇଛନ୍, ସବେ ମିଶିକରି ଖେଲବେ। ତ ବ୍ୟାକଗ୍ରାଉଣ୍ଡ ଟିକେ ଦେଖେଇ ନଉଛେଁ। ତାରା ରଶ୍ମି ଆମର ବନ୍ଧୁଛେ ଦେଖ, ଆଉ ବାବୁ ମୋର୍ ମୁହଁକେ ଦେଖିକିରି ହସୁଛେ ମୁଇଁ କହୁଛେଁ ବେଲେ। ଆଉ ଏଟା ଦେଖ ସେ ରାସ୍ତାକେ, ଏଟା ମାନେ କି ଆମର ଦେଶୀ ରଜର ଦେଶୀ ଯୁଗାଡ଼େ। ତ କାଣା ହେସି କି ଆମର ଗାଁ, ଆମର ଆଡ଼େ ନା ଖେଲନ୍ ବଲ ତ ଜାନିଥିବ, ଆମର ଇଆଡ଼େ ଟିକେ ଏତେ ରଜ ମାନସନ୍ ହେଲେ କିନି ଦୁଲି ଦୁଲା ଇ ଜିନିଷ୍ ମାନେ ନା ଖେଲନ୍ ଏତେ। ତ ସେଥିର୍ ଲାଗି ବୋଲିକି ଛୁଆମାନେ ବୋଲିକି ଖେଲବେ ବୋଲିକି ଦେଖ, ଆମ୍ ଗଛଟେ ଅଛେ, ମୁନଗା ଗଛଟେ ଅଛେ କିନି, ଦେଖିଥିବେ ତ ସବୁଦିନି। ତ ସେମାନେ ହେଥିର୍ ଲାଗି ଏନ ଦୁଲି ବନେଇ ନେଇଛନ୍ ଆଉ ଖେଲୁଛନ୍ ଏଟା। ଓଟା କିନି ଆମର ଯେନ୍ ଗଣେଶ ପୂଜା ବସାସନ୍, ଜନ୍ମାଷ୍ଟମୀ କଲେ ଦେସନ୍ ବେଲେ କିନି ସେ ଜିନିଷ୍ ମାନେ ଥିଲା ବେଲେ ମୁଇଁ ଦେଇ ନେଇଛେଁ ବେଲେ ଏଟା ଟିକେ ସଜେଇ ସୁଜା ନେଇଛନ୍। ଆଉ ଆମର ଇ ଡାଲିମ୍ ଗଛେ ଦେଖ କେତେ ଡାଲିମ୍ ଫୁଲ୍ ଯେ, ତମକୁ ମାନକୁ ଥରେ ଦେଖେଇଥିଲି, ଆଜି ଫେର୍ ଦେଖେଇ ଦେଖ କେତେ ଫୁଲ୍ ଦେଖ, ଯେନ୍ ଆଡ଼େ ଦେଖବ ଖାଲି ଫୁଲ୍। ଆଉ ଖସି ହେଇଗଲା କେରେ, ଇଆଡ଼େ ଖେଲୁଛନ୍ ଦେଖ। ତ ଆସ୍ତା ଇଆଡ଼େ ଦୁଲଉଛେ ଦେଖ, ଆସ୍ତା ଇଆଡ଼େ ଦୁଲଉଛେ। ଆମର ବାବୁକେ ଦେଖ କେନ୍ତା ବଇଛି ଯେ। ଆର, ଏ ଆର, ଏଇ ବାବୁ, କେନ୍ତା ଲାଗୁଛି? କେନ୍ତା ଲାଗୁଛି ରେ? ଆମର ଆରବ ବାବୁର ମାର ଶାଢ଼ୀ। ଆଉ ଇଆଡ଼େ ଦେଖ, ଏଟା ମସ୍ତ ଖେଲୁଛନ୍। ରଶ୍ମି ବସିଛେ ହେଲା କି, ଯେନ୍ ଦେଖି ପାରୁଥିବେ, ଆସ୍ତା ବସିଛି ଆମର। ଆମର ବାବୁ ତ ସମକର ସାଙ୍ଗେ ବସବା ନାଇଁ ବୋ। ଏଁ? ଏ ଆର, ଆର, କାଁ କରୁଛୁ ଏଟା? ଝୁମରା ଲାଗଲା ନ? ଝୁମରା ଲାଗୁଛି? ଏଇ, ଆର। ବନସ୍ତେ ଡାକିଲା। ମନ୍ଦାର ଫୁଲ୍ ଫୁଲା ସବୁ ଦେଇ ନେଇଛନ୍ ରେ ବୁଆ। ଜଣେ ପରେ ଜଣେ, ଜଣେ ପରେ ଜଣେ ଆସି ଆସି କରି ଦୁଲୁଛନ୍, ହେଲେ କିନି ଏଟା ହଉଛନ୍ ଆମର ଘରର ମେନ୍ ସେଟା। ଏଟା ବାବୁର ବର୍ଥଡେକେ ଦେବାର୍ ଲାଗି ଅନା ହେଇଛେ। ହେଁ? ଏ, କାଣା ଖାଉଛୁ? ପାନ୍ ଖାଉଛୁ? ରଜର ପାନ୍। କେନ୍ତା କହୁଛ? ସେଆଡ଼େ ଆସ୍ତା ପଢ଼ି ଯିବା, ପଢ଼ିବା, ଟ୍ୟୁସନ୍ ଯିବା, ସେଥିର୍ଲାଗି ସେ ରେଡି ହେଇଗଲାନ। ଇବା ଜୋହାର ଶୁନି ବି ଥାଡା, ଛିଡ଼ି ଗଲା, ମରିଯିମି ନ। ଏଟା ଆମର ଘରର ସବୁଠୁ ଚୁଟକୁଲୁ ଛୁଆ, ଯେନ୍ଟା କି ବଇଛନ୍। ଆଉ ଆମର ଘରର ସବୁ ବଡ଼ଟାକେ ବସେଇଛନ୍, ସବୁଠୁ ବଡ଼ ବାବୁକେ ଆମର। ହେଁ? ତ ଚାଲ, ବ୍ଲଗ୍‌ରେ ଏନ୍ତା କଣ୍ଟିନ୍ୟୁ କରୁ। ତ ମାନେ ଆଜ୍ ହଉଛେ ପହିଲି ରଜ, ତ ପହିଲି ରଜରେ ଆଜ୍ ସ୍ପେସିଆଲ୍ ବନୁଛେ ମୁନଗା ତରକାରୀ ଆଉ କୁବି ଶାଗ୍। ମୁନଗା ଆଉ କୁବି ଶାଗ୍। କୁବି ଶାଗ୍ କିନି ବରି ଦିଆ, ବରି ଦିଆ, ବରି, ବରି, ହରି, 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 ବରି ଯାଉ ଯିବ ନାହିଁ ମୋର ମୋହନ। ତ କିନି ମୁଇଁ କିନି ଆଜ୍ ଫେସବୁକ୍ ପର ଖୁଲଲି ଆଉ ୟୁଟ୍ୟୁବ୍ ଖୁଲଲି, ଯେତେବେଲେ ଦେଖବ ସେ ସୁନିତା ସାହୁ ଆଉ ତାର୍ ହଜବେଣ୍ଡ କି, ବୋଲେ ତାକର୍ ବିହା, ଯେନ୍ ବିହା ହେବା ଯେନ୍ ପିଲାକେ, ଯେ ଦେଖବ ଖାଲି ତାର୍ ଷ୍ଟାଟସ୍ ଫାଟସ୍ ଦେଇଛନ୍, ଛାଡ଼ିଛନ୍। ଏ ମା ଗୋ, ଆମେ ବୋଲେ କେବେ କେନ୍ତା ଫେମସ୍ ହେଇପାରମୁ ଯେ କିଏ ଜାନିଛେ। ସେ କୀର୍ତ୍ତନ କରି କରି ଫେମସ୍ ହେଇଗଲାନ, ଆମେ ଯେ ଭିଡ଼ିଓ ବନେଇ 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 ଆମକୁ କିଏ ନା ଚିହ୍ନବାର୍। ତ ଇଆଡ଼େ ମୁନଗା ତରକାରୀ, କୋବି ଶାଗ୍ ତରକାରୀ ହେବା। ତାର୍ ସାଙ୍ଗେ ଏଟା ମଝିଆଟା ଇହାନି ଆନିଛେ ମସରୁମ୍, ଯେନ୍ଟା କି କହେସନ୍ ଛତି, ଯେନ୍ଟା କି କହେସନ୍ ବଟମ୍ ଛତି, ଯେନ୍ଟା କି ଆମେ ସାଟା ଯେନ୍ ପିନ୍ଧସୁଁ ବଟମ୍ ନାଇଁ, ଏଟା ପରେ ବଟମ୍ ଛତି ଏ। ତ ଏଟା ମସଲା କଷା ହଉଛେ, ନା କଷୁଛେ ନା, ପୁରା ଖରଖରେଇ ଗଲାନ ରେ। ତ ଏଟା ମୁନଗାର୍ ଲାଗି ନାଇଁ, ମଖଲି ବେସା ଦମା ସେଠୁ। ତ ଖରା ତ ନା କହନା। କେନ ଅଛେ? ନୁନ୍ କି ନମକ? ହଁ, ହେଟା ନମକ ୟା ନୁନ୍। ତ ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ କରୁଥ। ତ ସାଙ୍ଗମାନେ, ମୋର୍ ମା ଆଇଥିଲା ଖେତ୍କେ ଆଜକା, ଖେତୁ ଆନିଥିଲା ଜାମ୍। ତ ମୋର୍ ଶାଲି, ମୋର୍ ବୁହେନ୍ ମାନକୁ ନା ପାରସ୍ ଜାମ୍ ଖାଇବାର୍ ଲାଗି। ଆଉ ଆଜକା ତ ପହିଲି ରଜ ଏ। ଯେନ୍ଟା କି ଆମେ କାକେର କହୁଛୁ ଆଉ ଜାମ୍ ବୋଲଛୁ। ଇଏ ଟିକେ ନା ଖା ଗୋ, ଶୁଙ୍ଘି ଦେଖସ ଖାଲି। ତ ଆଜକା ପହିଲି ରଜ ଏ, ପହିଲି ରଜ ଜାମ୍ ଖେସନ୍ କି ଟିକେ କମେଣ୍ଟ କରବ, ଏକ ନି? ଏକ ନି? ଏକ ନି? ସେ ବାବୁ ସାଙ୍ଗେ ଖେଲୁଛେ। ଏଇଟା ବେଙ୍ଗନ ପାତରଘଣ୍ଟା, ଆମର ଦେଶୀ ପାତରଘଣ୍ଟା ଦେଖ, ଜଗିଥିଲି ଯେଟା ପାଚିଛେ, ଏଇଟା ଗୁଟେ ଯୁଡ଼ି। ଏକ ନି ଆମର ଦେଶୀ? ଗୁଟେ ଯୁଡ଼େ ନା ଗୁଟେ। କ୍ୟାର ମୁଇଁ ଦୁଇଟା ତିନିଟା ଆନିଥିଲି। ତମର ବାବୁକେ ଦେଖ କେନ୍ତା ଉତ୍ପାତ ହଉଛି ଯେ, କାଁ କରବ, ଚଙ୍କିଆଟେ ଅଛି ବୋଇଲେ କିଛି କଥା ମାନବାର୍ ନାଇଁ। ଭାତ ଖାରି ବେଲେ ନୁନ୍ ମିର୍ଚା ଖାଏସି, ଆଉ ନୁନ୍ ମିର୍ଚା ଖାରି ବେଲେ ଟୋଷ୍ଟ ଖାଏସି। କାଁ କରବ, ତାର ବୁଦ୍ଧି ହେଲେ ତ। ହେଁ? କେନ୍‌କେ ଯିବା? Gas, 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 gas. ଏଥର ଗ୍ୟାସ୍ ପଲେଇ ଗଲା, ଥଣ୍ଡା ନା ହୁଏ।